ଯାଇଥିଲା ଆର୍ ଭୁଲ ବଶତଃ କମେଡିରେ, ମାନେ ଆକ୍ଟିଂରେ ଫର୍ମ ଭରିଥିଲା, ଆର୍ ତାକେ ଆକ୍ଟିଂ ଶିଖାଲୁ। ଏତେ ପଶ୍ଚିମ ଓଡ଼ିଶାର ଆମର ୟୁଟ୍ୟୁବର ଭାଇମାନେ ଆଇଛ, ବହୁତ ବହୁତ ଧନ୍ୟବାଦ, କୃତଜ୍ଞତା ଜ୍ଞାପନ କରୁଛେଁ, ତମର ମାନଙ୍କର ସାହାଯ୍ୟ ସହଯୋଗ, ଆର୍ ଏତେ ଭଲ୍ କରି ଟିକେ ପ୍ରଚାର ପ୍ରସାର କରବ। ବିନା ପଇସା ଦି ବେଲେ ଖାଇବାର ଲାଗି ଗୁଟେ ଜିନିଷ ମିଲସି, ହୁଡ଼ା ଖାଇ ପାରବୁ ବିନା ପଇସା ଦି। କଥା କହିବି ତ, ଇଏ ତେଲ ଖର୍ଚ୍ଚା ବି ମତେ ନାଇଁ ମାଗେ। କାହିଁ ଲାଗି ଏବେ ତାର ନେ ଚାରଟା ଗାଡ଼ି ଆର୍ ପାଖାପାଖି ମାନେ କରୋଡ଼ପତି ପାଖାପାଖି ପହଞ୍ଚିଲା ନ। ଯେନ୍ ମୋର୍ ଷ୍ଟୁଡେଣ୍ଟ ନେ ଖାଇବାର ଲାଗି ଦିନେ ପଇସା ନାଇଁ ଥିଲା, ନାରାୟଣ ବାବୁଙ୍କର ପେଟ୍ରୋଲ ପମ୍ପରେ କାମ କରୁଥିଲା, ଆଜି ଯେତେବେଳେ ଓହୋ, ମୁଇଁ ଭାବଲି ଲୁନା କାଁ ବୋଲି। ଚିହ୍ନି ନାଇଁ ପାରଲ? I love you. ସୁନ୍ଦର ତ ମୋର୍ ଆଣ୍ଠୁ ଅଛେ ବେ। ତୋତେ କେନ୍ ଗ୍ୟାରେଜ ନେବାର କେ ପଡ଼ବା। ସବାର୍ ଲାଗି ବିହା ହେବାର ଟୁକେଲ ପହଲା ଦେଖିଲି ବୋ। ଯୋ ତୁମର ସାଙ୍ଗେ ଠିଆ ହେଇଛି ହେଲା, ଅଲୱେଜ। ଟଙ୍କାଟେ ବି ନାଇଁ ନେଇକରି ଆଏସନ୍ ଆମର ଏକତା ଗ୍ରୁପ। ତ ସମକୁ ଜୁହାର। ଆଉ ଦାଦା ଏତେ ସୁନ୍ଦର କାର୍ଯ୍ୟକ୍ରମ ଆୟୋଜନ କରୁଛନ୍, ଯେନ୍ଟା କି ନାରାୟଣ ଅଗ୍ରୱାଲ ସାର୍ କହୁଥିଲେ କି ବିଗତ 2 ବରଷ ଯେନ୍ ଧମାକାରେ ହେଇଥିଲା, ଏଥର ମୁଇଁ ବି ଶୁନବାର୍ କେ ପାଇଲି କି ଟିକେ ପିଲାମାନେ ଟିକେ ବନେ କମ୍ ଜଣ ବାହାରି କରି କରିଛନ୍ ବୋଲି। କିନ୍ତୁ ଚିନ୍ତା ନାଇଁ କରବ ତୁମେ, 20 ଜଣ ଥିଲେ ବି ଯୋଗେଶ ଯୋଜୋ ତୁମର ସାଙ୍ଗେ ଠିଆ ହେଇଛି ହେଲା, ଅଲୱେଜ। ତ thank you. ଗଲା ବର୍ଷ ଆସି ନାଇଁ ପାରିତେ, ମୁଇଁ ଭିଡିଓ କଲ୍ କରିଥିଲି ଦାଦାକେ, ମୋର୍ ଥୁତନା ଏଡିଟ୍ ହେଇଯାଇଥିଲା। ବେଲେ ମୁଇଁ କମେଡି ନାଇଁ କରିଥିଲେ ବି ମତେ ଦେଖିକିରି ହସିତି ତ। ବେଲେ ମୁଇଁ ମୋର୍ କନିଆ ବଏଲା, ନାଇଁ ଗୋ, ମୋର୍ ଗୁଟେ ବୋଲି ଗୁହେତା କାହିଁ ବେଇଜତ ହେବ ବଏଲା। ତ ମୁଇଁ ଆସି ନାଇଁ ପାରିଲି, କ୍ଷମା କରବ। ବାକି ଆଜି ବହୁତ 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 ଜଣ କଳାକାର ଅଛନ୍, ବହୁତ ସୁପର ଡୁପର ସିଙ୍ଗର ମାନେ ଆସିଛନ୍। ତ ଧମାକାଦାର ପ୍ରୋଗ୍ରାମ ଦେଖମା, ଆଗକେ ବଢ଼ାମା। ଆଉ ମୁଇଁ ସେ ଡାକମି ସେ ଆଙ୍କର ଯେନ୍ ଭାଇ ଥିଲେ ଆମର ଯେନ୍, ହଁ, ଦାଦା ହେବେ କେଁ? ସରି ବେଲେ, ହଁ, ବେଲେ ତମର ଲାଗି ପଛେ ମୁଇଁ ଭେଟମି। ହଁ, ସେପାରେଟ ଭେଟମି ତ ଘରକେ ଯିମି ଆଉ। Thank you so much, ବହୁତ ବହୁତ ଧନ୍ୟବାଦ। ତ ବର୍ତ୍ତମାନ, ହ୍ୟାଲୋ, ହଁ, ଆଜ୍ଞା, ଶୁଭୁଛି। ଟିକେ ଭାଇମାନେ, ବାରମ୍ବାର ଅନୁରୋଧ କରୁଛୁଁ, ସେ ରୋଡ ଉପରୁ ବି ଦେଖି ନାଇଁ ପାରବା, ଟିକେ ଜୋରଦାର ତାଲି ଦଉନ୍ ଯୋଗେଶ ଲାଗି। ଯୋଗେଶ ମୋର୍ ଷ୍ଟୁଡେଣ୍ଟ ହେଲେ ବି ସେ କହେଲା ଯେ ଏକତା ଗ୍ରୁପର ପାଞ୍ଚ ଜଣ ବାହାରଲେ ବି ମୁଇଁ ଆଛେଁ ବୋଲିକିରି। ତ ସବୁ ବର୍ଷ ତାହାକେ ନିଉତା ରହେଲା ଆମର୍ ସାନ ଭାଇ ହିସାବରେ। ସେ ତାର୍ ଜାନୁଆରୀ ସେକେଣ୍ଡ ସଣ୍ଡେ ବାବୁରେ ଆମର କ୍ୟାଲେଣ୍ଡର ଇୟର ହେଲା। ହେଟା କେହେନ୍ ଆର୍ଟିଷ୍ଟ ଯେନ୍ ମାନେ ମତେ ଭଲ୍ ପାଏସ କି ଆମର ଅଞ୍ଚଳକେ ଭଲ୍ ପାଏସ ବୋଇଲେ ହେଟା ଟିକେ ଅଲଗା ଆଡ଼େ କାର୍ଯ୍ୟକ୍ରମ ନାଇଁ ରଖ, ଆମର ଇନକେ ଟିକେ ପାଦଟା ମାରବ। ଇଟା ନିଉତା ରହେଲା ସବୁ ବରଷ। ଯଦି ଦିହ ପା ଖରାପ ହେଲା ତ ଆସି ନାଇଁ ପାରୁ। ଭାଇମାନେ ଟିକେ ବସିଯାଅ ପ୍ଲିଜ। ମାନେ ଏବେ ରୁକୁସୁନ୍ ଆମର ପାଖେ ପହଞ୍ଚି ଗଲେ ନ, କେଡ଼େ କେଡ଼େ ସୁପରଷ୍ଟାର ଆଇଲେ ନ, କାର୍ଯ୍ୟକ୍ରମ ସୁନ୍ଦର ଭାବରେ ଦେଖମା, ସିଆଡ଼େ ଦେଖି ନାଇଁ ପାରବା ବହୁତ ଲୋକ। ଟିକେ ବସି ଯାଉନ୍ ପ୍ଲିଜ, ଟିକେ କୋଅପରେଟ କରୁନ୍। ଆର୍ ମେନ୍ ପୁରା ରୋଡ ଛାଡ଼ୁଛନ୍, ଟିକେ ବସି ଯାଉନ୍ ଆରାମ ସେ, ଆରାମ ସେ, ଆରାମ ସେ। ଆପଣମାନେ କୋଅପରେଟ କଲେ କେତେ ସୁନ୍ଦର କାର୍ଯ୍ୟକ୍ରମ ଦେଖି ପାରମା, ଯେନ୍ଟା ଆପଣ ଟିକେଟେଡ ଶୋରେ ଦେଖି ନାଇଁ ପାରନ୍, ମାହାଲିଆ ଆମେ ଦେଖମା। ତ ବସି ଯାଉନ୍, ଆରାମ ସେ ଦେଖମା, ପ୍ରୋଗ୍ରାମ ବହୁତ ଅଛେ, ଆରାମ ସେ ଦେଖମା। ତ ବର୍ତ୍ତମାନ ଆପଣମାନେ ଏଇ ଯେନ୍ କାର୍ଯ୍ୟକ୍ରମକେ ଅଲ୍ ୱାର୍ଲଡରେ, ମାନେ ଫରେନରେ କିଏ ରହୁଛନ୍ ବୋଇଲେ ଦେଖିପାରବେ, ତନୁଶାନ ଟିଭି ମାରିଦେବେ, ଲାଇଭ ଚାଲୁଛେ ଆମର କାର୍ଯ୍ୟକ୍ରମ। ଆପଣମାନେ ଯେନ୍ଟା ଦେଖୁଛନ୍, ଆପଣମାନେ ଘରେ ଥାଇକରି ବି ଆପଣଙ୍କର ଯଦି କୌଣସି ରିଲେସନ କି ଘରର ଲୋକେ ଦେଖବାର୍ ଲାଗି ଚାହୁଁଛନ୍, ତାହେଲେ ତାଙ୍କୁ ମେସେଜ କରିଦଉନ୍। ତନୁଶାନ ଟିଭିରେ ଲାଇଭ ପ୍ରୋଗ୍ରାମ ହଉଛେ। ଆର୍ ଯେତେ ପଶ୍ଚିମ ଓଡ଼ିଶାର ଆମର ୟୁଟ୍ୟୁବର ଭାଇମାନେ ଆଇଛ, ବହୁତ ବହୁତ ଧନ୍ୟବାଦ, କୃତଜ୍ଞତା ଜ୍ଞାପନ କରୁଛେଁ। ତମର ମାନଙ୍କର ସାହାଯ୍ୟ ସହଯୋଗ, ଆର୍ ଏତେ ଭଲ୍ କରି ଟିକେ ପ୍ରଚାର ପ୍ରସାର କରବ। ଆର୍ ସବୁ ବର୍ଷ ତୁମକୁ ବି ନିଉତା ରହେଲା, ଜାନୁଆରୀ ମାସ ସେକେଣ୍ଡ ସଣ୍ଡେ, ଯେତେ ତାରିଖ ପଡ଼ିଥାଉ, ଜାଣା ବି ହେଇଥାଉ, ଆମେ କାର୍ଯ୍ୟକ୍ରମ କର୍ମା ଏକତା ମହୋତ୍ସବ। ତ ଆପଣମାନଙ୍କୁ ବି ବହୁତ ବହୁତ ସ୍ୱାଗତ, ଯେତେ ପ୍ରେସରୁ ଆସିଛନ୍ ସେମାନଙ୍କୁ ବି ସ୍ୱାଗତ। ତ ଯୋଗେଶକେ ମୁଇଁ ଅନୁରୋଧ କରବି ଦୁଇ ପଦ ଆମର ଏକତା ମହୋତ୍ସବ ବାବଦରେ କହେବା, ଆଉ ଆମେ ଫେର୍ ତାଙ୍କେ ସମ୍ମାନିତ କର୍ମା। ଆର୍ ରୁକୁସୁନା ପହଞ୍ଚି ଗଲେ ନା, ତାପରେ ଆମେ ରୁକୁସୁନା ଆର୍ ଟିଙ୍କୁ ଟିଙ୍ଗାଲୁ ଆର୍ ମିଲିକେ ଡାକମା। ଟିକେ ଜୋରଦାର ତାଲି ଦଉ। ପହଲା ତ ଏକତା ମହୋତ୍ସବ ଇଟା 3 ନମ୍ବର ବଛର ଆଏ। ଆଉ ମୁଇଁ ପିଲାମାନକୁ, ସେ ଗାଁର ମେନ୍ କରି ଯେନ୍ ମାନେ ମେମ୍ବର ଅଛନ୍ ଏକତା ଗ୍ରୁପର, ସେ ପିଲାମାନକୁ କହବାର୍ ଲାଗି ଚାହେମି କି ଭାଇ, ଯେନ୍ ହିସାବେ ଦାଦା ବାହାରେ ରହୁଛନ୍ ଆଉ ଆସିକରି ଇଣ୍ଟରେଷ୍ଟ ଦଉଛନ୍, ଆପଣମାନେ ଗାଁରେ ଅଛନ୍, ସପୋର୍ଟ କରୁନ୍, ସହଯୋଗ କରୁନ୍। ଆମେ ମାନେ ତ ସାଙ୍ଗେ ଅଛୁ ବୋଲି କହୁଛୁ, ତ ତମେ ମାନେ ପଛକେ ପଛଘୁଚା ଦେବ ବୋଲେ ଆମେ ମାନେ ତମର ଗାଁକେ ଆଉ କେନ୍ତା କରି ଆସି ପାରମା? ଯଦି ଆଗାମୀ ବର୍ଷ ତମେ ମାନେ ଯଦି ନିଜେ ସହଯୋଗ କରା କରି ନାଇଁ ହେବ ବୋଲେ ଆମେ ଆର୍ ପହଞ୍ଚି ପାରମା କେଁ ଏଠାନକେ? ତ ନିହାତି ଭାବେ ମୋର୍ ଆଡ଼ୁ ଗୁଟେ ରିକ୍ୱେଷ୍ଟ ଆଏ କି ସବୁ ୟଙ୍ଗ ବଏଜ୍ ମାନେ ସବୁ ସପୋର୍ଟ କରୁନ୍, ସହଯୋଗ କରୁନ୍। ଯେନ୍ତା ଏକତା ମହୋତ୍ସବ 4 ନମ୍ବର ବଛର ହେଲା ବେଲେ ଫେର୍। ଫେର୍ ଧମାକେଦାର ହଉଥିବାର କଥା ସବୁ କିଛି। ବସ୍ ଏତ୍କି କହେମି। ଆଉ thank you so much ଦାଦା, ଏତେ ସୁନ୍ଦର କାର୍ଯ୍ୟକ୍ରମ ତାର ମାନେ ଗାଁରେ କରିଥିବାର ଲାଗି ଗାଁ ମାଟି ଆଡ଼କର ସମସ୍ତଙ୍କର ଆଡ଼ୁ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। Thank you so much. ମୁଇଁ ସବୁ ଆର୍ଟିଷ୍ଟ ମାନକୁ, ଇଟା ତ ମୋର୍ ଛୁଆ ମାନ, ମାନେ କହିଲେ ଗରବ କରବେ ବଲବେ, କିନ୍ତୁ ସମସ୍ତେ ଜାନିଛନ୍। ଇଏ ଯେତେବେଲେ ପହେଲା ପହେଲା କଲଚରାଲ ଏକାଡେମୀକେ ଆଇଲା, ଇଏ ପହେଲା ତ ଆଡମିସନ କରିଦେଇଥିଲା ଡ୍ୟାନ୍ସରେ, ମାନେ ଡ୍ୟାନ୍ସ ଶିଖବାର୍ ଲାଗି ଆଇଥିଲା, ଆର୍ ଭୁଲ ବଶତଃ କମେଡିରେ, ମାନେ ଆକ୍ଟିଂରେ ଫର୍ମ ଭରିଥିଲା, ଆର୍ ଏଟାକେ ଆକ୍ଟିଂ ଶିଖାଲୁ। ଆର୍ ସେତେବେଲେ ବିନ୍ଦୁ ବୈରାଗୀ ପରେ ମତେ ଗୁଟେ ଦରକାର ହଉଥିଲା, ଯେତେବେଲେ ତାକର ମାନେ ଝଗଡ଼ା ଲାଗଲେ, ଆଉ ଗୁଟେ ସମ୍ବଲପୁରୀ କମେଡି ଧାରାକେ ଆଗକେ ନେବାର୍ ଲାଗି ଆଉ ଜଣକୁ ଦରକାର ଥିଲା। ସେତେବେଲେ ଭଗବାନ ଫେର୍ ଜୁଟେଇଥିଲେ ଯୋଗେଶ ଜୋଜୋ। ଯୋଗେଶ ଜୋଜୋ ଯେତେବେଲେ ବହୁତ ପିକ୍‌କେ ପଲାଲା, ମାନେ ବଢ଼େ ସୁପରଷ୍ଟାର ହେଇଗଲା, ବହୁତ ଓଡ଼ିଆ ଚଳଚ୍ଚିତ୍ରରେ ବାହାରଲା, ସମ୍ବଲପୁରୀ ଫିଲ୍ମ ସାହା ମତେ ମା ସମଲେଇରେ ବାହାରଲା, ସେତେବେଲେ ଫେର୍ ଜଣକୁ ଦରକାର ପଡ଼ଲା। ସେତେବେଲେ କମେଡିଆନ ନମ୍ବର 1ରୁ ବାହାରଲା ଟିଙ୍କୁ ଟିଙ୍ଗାଲୁ ଆର୍ ମିଲି। ତ ତାର୍ ପରେ ଆଜି ବି ଆପଣ ଆର୍ ଗୁଟେ ଧମାକା ଦେଖିବେ, ଆପଣଙ୍କର ଲାଗି ସରପ୍ରାଇଜ। ମୁଇଁ ଆଉ ଗୁଟେ ପ୍ରଚେଷ୍ଟା କରିଛେ। ଇଟା ତ ମରଦ ପିଲାମାନେ ବାହାରୁଥିଲେ, ଆଜି ପହେଲା ଟାଇମ ଲେଖି ଆପଣ ଦେଖିବେ ଇ ମଞ୍ଚରେ ଲେଡିଜ ବିନ୍ଦୁ ବୈରାଗୀ ବି ବାହାର କରବାର ଲାଗି ଚେଷ୍ଟା କରୁଛେଁ। ତାକର ପରଫର୍ମ ଆଜି ଆପଣମାନେ ଇନେ ପହେଲା ପରଫର୍ମ ଦେଖିବେ। ଟିକେ ଜୋରଦାର ତାଲି ଦଉନ୍। ତ ବାବୁକେ କୃତଜ୍ଞତା ଜ୍ଞାପନ କରିବି, ମୋର ଛୁଆ ହେଲେ ବି ଆର୍ଟିଷ୍ଟ ମାନକୁ, ଆପଣମାନଙ୍କୁ ମୁକ୍ତ ମଞ୍ଚରେ ସ୍ୱାଗତ କରିବି। ଆର୍ ମତେ ହିଚକିଚାବାର ଲାଗି କିଛି ନାଇଁ ଲାଗବା, ମତେ କହେବାର ଲାଗି, ଇମାନେ ମାନେ ଟଙ୍କାଟେ ବି ନାଇଁ ନେଇକରି ଆଏସନ୍ ଆମର ଏକତା ଗ୍ରୁପ। କିଏ ଯଦି ଭାବୁଛନ୍ ଇମାନେ ପଇସା ନେଇକରି ଆଏସନ୍, ତ ହେଟା ମାନେ ଭୁଲ ଭାବୁଛନ୍। ଆର୍ ଯୋଗେଶର କଥା କହିବି ତ ଇଏ ତେଲ ଖର୍ଚ୍ଚା ବି ମତେ ନାଇଁ ମାଗେ। କାହିଁ ଲାଗି ଏବେ ତାର୍ ନେ ଚାରଟା ଗାଡ଼ି ଆର୍ ପାଖାପାଖି ମାନେ କରୋଡ଼ପତି ପାଖାପାଖି ପହୁଞ୍ଚଲା ନ। ଯେନ୍ ମୋର୍ ଷ୍ଟୁଡେଣ୍ଟ ନେ ଖାଇବାର୍ ଲାଗି ଦିନେ ପଇସା ନାଇଁ ଥିଲା, ନାରାୟଣ ବାବୁଙ୍କର ପେଟ୍ରୋଲ ପମ୍ପରେ କାମ କରୁଥିଲା, ଆଜି ଯେତେବେଲେ କରୋଡ଼ପତି ହେଇଛି ମତେ ଖୁସି ଲାଗ୍ସି, ହେଟା ହିଁ ମୋର୍ କମାନି ବୋଲି ମୁଇଁ ଭାବସି। ତ ସେଥିର୍ ଲାଗି ପଇସା କିଛି ନୁହେଁ ଦା, ପଇସା କାଣା ହେ? ଯେନ୍ ଭଲ୍ ପାଇବାରଟା କମଉଛୁଁ, ଯେନ୍ଟା ଲୋକମାନଙ୍କର ଭଲ୍ ପାଇବାର ମିଲୁଛେ, ତାର୍ ନୁ ବଢ଼ିକରି ପଇସା ଆଏ ବୋଲି ମତେ ନାଇଁ ଲାଗ୍ସି। କିନ୍ତୁ କେତେବେଲେ କେନ୍ତା କାହାକେ ପେମେଣ୍ଟ କରବାର ଥିଲେ ପଇସା ସୋର୍ ପଡ଼ସି ମତେ। ହଁ, ବିନା ପଇସା ଥି ତ କାହାନୁ ହୁଡ଼ା ଛଡ଼ା ଆଉ କିଛି ନାଇଁ ମିଲେ। ହଁ, ବିନା ପଇସା ଥି ବେଲେ ଖାଇବାର ଲାଗି ଗୁଟେ ଜିନିଷ ମିଲସି, ହୁଡ଼ା ଖାଇ ପାରବୁ ବିନା ପଇସା ଥି। ନା ତ ଆଜକାଲି ତ ପବନ ବି ଘିନବାର କେ ପଡ଼ବା ଲଗେ ଲାଗୁଛେ କିଛି ଦିନ ଗଲେ। ତ ସେଥିର୍ ଲାଗି ସବୁ ଆର୍ଟିଷ୍ଟ ମାନକୁ, ରୁକୁ ସୁନା ନା ଶୁନଲେ, ଯୋଗେଶ ଜୋଜୋ ନା ଶୁନଲେ, ଟିଙ୍କୁ ଟିଙ୍ଗାଲୁ ମିନି ଶୁନଲେ, ଲାଖ ଲାଖ ଟଙ୍କାର ହିସାବ କିତାବ ହେସି। ସେ ଜାଗାରେ ସେମାନେ ଆମକୁ ଭଲ୍ ପାଇକରି ଇନେ ମାହାଲିଆ ଆଉଛନ୍, ସେଟା ତ ମୁଇଁ ନିଶ୍ଚିତ ଭାବରେ ଇ ଆର୍ଟିଷ୍ଟ ମାନକୁ କୃତଜ୍ଞତା ଜ୍ଞାପନ କରେ ମୋର୍ ଜନମ ମାଟିର୍ ଲାଗି ଆର୍ ଇଆଡୁ ବି। ତ ସମ୍ମାନିତ କରବାର ଲାଗି ମୁଇଁ ଡାକିବି ସୁନିତା ମିଶ୍ର, ମୋର୍ ବୋହୂ, ଆଉ ନଳିନୀ ପଣ୍ଡା, ଯିଏ କି ଆମର ଏମପିଙ୍କ ନମିନି, ସେ ଆସବେ ଇ ମଚାନ ଉପରକେ। ଆଉ ଯୋଗେଶ ଜୋଜୋଙ୍କୁ ସମ୍ମାନିତ କରବେ, ଆର୍ ଧରିକିରି ଆସିବେ ସୁଜ୍ଞାନ ଆଉ ପବିତ୍ର କମ୍ପ, ସୁଜ୍ଞାନ ଆଉ ପବିତ୍ର କମ୍ପ। ସୁଜ୍ଞାନ ଆଉ ପବିତ୍ର କମ୍ପ ଧରିକିରି ଆସିବେ। ବହୁତ ବହୁତ ଧନ୍ୟବାଦ ଯୋଗେଶ। ଦୁଇ ମ୍ୟାଡ଼ାମ ଟିକେ ରହିବେ, ଦୁଇ ମ୍ୟାଡ଼ାମକୁ ଦୁଇଟା ଟ୍ରଫି। ହଇରାଣ ହେଇଗଲିନ, ମୋର୍ ଶାଲିକେ ବିହା କରବାର ଅଛେ କହୁଛ ଯେ, ଯେନ୍ସି ପିଲା ଦେଖି ଆଇଲେ ବି ବାଉଲି ଦଉଛେ ହୋ। କେନ୍ତା କରି ହେବା ଇ ତ କିଏ ଜାନେ। ଦେଖୁଁ କେନ୍ତା ହଉଛେ ଯେ, ପେପର ଫେପରରେ ତ ଏଡ୍ ଫେଡ୍ ଟେ ଦେଇଛେ କି ଆଏତା, ଯଦି ମୋର୍ ଶାଲିକେ ବିହାଟେ ଯଦି ହେଇଯାଏତା ବେଲେ ମୋର୍ ମୁଡୁ ଟେନସନଟା ଯାଏତା ହୋ। ମା କସମ, କାଁ କରବ କହ? जब भी कोई लड़की देखो मेरा दिल दीवाना बोले, ओले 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 ओले। जब भी कोई लड़की देखो मेरा दिल दीवाना बोले, ओले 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 ओले। ପୁରା ପୁରା ବୋ ଡିଜେ ଭର୍ସନଟେ ବଜାଲ ବୋ ଭାଇ। ତମରଟା ତମେ ବୁଝିଥିବ ବଲ ତ। ମତେ ତ ବୁଝି ନା ପାରେ। ଆରେ, ଏ ମୁନୁଷଟେ ବି ଠିଆ ହେଇଛେ। ଶୁନ ତ, ତୁଇ କିଏ ହୋ? ଡାଇରେକ୍ଟ ମୋର୍ ଘରକେ ପୁରା ଢୁକି ଗଲୁ ଯେ। ତୁଇ ତ ପହଲା ନିଜେ କନଫର୍ମ ହବୁ, ମୁନୁଷ ହଉ କି ପିଲର ହଉଛି। ତୋର ଲେଖା ମୁଇଁ ଦେଖଲି, ଏଡ଼କି ସାଇଜର ମୁନୁଷ ମିଲୁଛନ୍ ଟା ବଡ଼ ହେ। ଶୁନ ତ। ହଁ, କହ। ଇ ଶୁନବାର୍ କେ ପାଇଲି ପରେ ତମର ଘରେ ଟୁକେଲଟେ ଅଛେ। ହଁ ବୋ, ଅଛେ, ମୋର୍ ଶାଲୀଟେ। ତମର ଶାଲୀ କାଁ? ମୋର୍ ଶାଲୀ ହେ। ଆକ୍ଚୁଆଲ କାଣା କାଁ, ମୁଇଁ ଟିକେ ଲେଖା ବିହା ହେମି ବୋଲୁଥିଲି ତ, ବୋଲେ ହେଥିର୍ ଲାଗି ଟିକେ ଦେଖିଥିତି ତମର ଶାଲୀକେ ବୋଲ ତ। ଓ, ମାନେ ତୁଇ ମୋର୍ ଶାଲୀକେ ଦେଖି ହେଇଛୁ କେ? ଟୁକେଲ ଦେଖି ହେଇଛେ। ଓ, ଟୁକେଲ ଦେଖି ହେଇଛୁ ନା? ହଁ, ହଁ। ଆଚ୍ଛା, ଆଚ୍ଛା। ବେଲେ ଶୁନ ତ। ହଁ। ତୁଇ ଟୁକେଲ ଦେଖି ହେଇଛୁ ନା? ହଁ। ବେଲେ ମୁଇଁ ଭାବୁଛେଁ ତୋର୍ ଟ୍ୟାଲେଣ୍ଟ ଟିକେ ଚେକ୍ କରବି ଭାବୁଛେଁ। ଟୁକେଲ ଦେଖମି ଯେ ଟ୍ୟାଲେଣ୍ଟ କାଁଟା ଦରକାର? ଏଟା ତ ଆଁଖ ଦରକାର, ଆଁଖ ଥି ମଟ ମଟ ଦେଖମି। ହେଥିରେ ଟ୍ୟାଲେଣ୍ଟ କାଁ ଦରକାର ପଡ଼ବା? ଶୁନ ତ, ମୋର୍ ଶାଲୀ ବି ଟ୍ୟାଲେଣ୍ଟେଡ ହେ ନା ବୋ, ବେଲେ ଟ୍ୟାଲେଣ୍ଟେଡ ପିଲାଟେ ବି ଦରକାର ନା। ଆଚ୍ଛା, ତୋର୍ ଶାଲୀ ଟିକେ ଟ୍ୟାଲେଣ୍ଟେଡ ଟା କାଁ? ଟିକେ ମାନେ ବହୁତ ଟ୍ୟାଲେଣ୍ଟେଡ ହେ। ବେଲେ ପିଲା ବି କାଣା କମ୍ ଆଏ କାଁ? ଆରେ ମୁଇଁ ବି ଛୁଆ ବେଲୁ ଟ୍ୟାଲେଣ୍ଟେଡ ହେ। ଓ, ଟ୍ୟାଲେଣ୍ଟେଡ ହୋ? ହଁ। ବେଲେ ତ ଇଂଲିଶ ବି ବଢ଼ିଆ ଜାଣୁଥିବୁ ନା? ପୁରା ୟେସ୍। ଆଚ୍ଛା, ଶୁନ ତ। ହଁ। ମୁଇଁ ତୋତେ ତିନିଟା କ୍ୱେଶ୍ଚନ ପଚରାଉଛେଁ। ହଁ। ତାର ଆନ୍ସର ଦେବୁ ଫାର୍ଷ୍ଟ। ଆଚ୍ଛା, ଠିକ୍ ଅଛେ, ପଚରା। ମତେ ଫାର୍ଷ୍ଟ କହ। ହଁ। ଶିକ୍ଷିତ ଆଉ ଅଶିକ୍ଷିତ ଭିତରେ ଫରକ କାଣା ଅଛେ? ଶିକ୍ଷିତ ଆର୍ ଅଶିକ୍ଷିତ ଭିତରେ ଫରକ କାଣା ଅଛେ ବୋଲଛୁ? ହଁ। ଦେଖ, ଶିକ୍ଷିତ ଆର୍ ଅଶିକ୍ଷିତ ଭିତରେ ଫରକ ଇଟା ଯେ, ହଁ। ଅଶିକ୍ଷିତ ମାନେ ବଲଦ ଚରାସନ୍ ଆର୍ ଶିକ୍ଷିତ ମାନେ କୁକୁର ଚରାସନ୍। ଶିକ୍ଷିତ ମାନେ କୁକୁର ଚରାସନ୍? ହଁ, ଇବା ଶିକ୍ଷିତ ମାନେ କୁକୁର ନାଇଁ ଚରାନ୍। ଆଜକାଲି ଯା ଦେଖବୁ, ଯେତେ ବଡ଼ ଚାକରିଆ, ଯେତେ ବଡ଼ ପଇସା ବାଲା ହେଲେ ସକାଲ ପାଇଲେ ଏନ୍ତା କୁକୁର ପଟେ ଧରିକରି ହଗେଇ ବାହାରୁଛନ୍ ଏନ୍ତା। ହଁ, ବେଲେ କୁକୁର ନାଇଁ ଚରାବାର କାଁ ଏଟା? ଆକ୍ଚୁଆଲି ରେ, ଠିକ୍ କହୁଛୁ। ହଁ। ଆଚ୍ଛା, ଶୁନ ତ। କାଁ? ବସ୍‌ର ଡ୍ରାଇଭର, ହଁ, ଆଉ କଣ୍ଡକ୍ଟର ଭିତରେ ଫରକଟା କାଣା ଅଛେ କହ ତ? ବସ୍‌ର ଡ୍ରାଇଭର ଆଉ କଣ୍ଡକ୍ଟର ଭିତରେ ଫରକ କାଣା ଅଛେ? ହଁ। ଦେଖ, ଡ୍ରାଇଭର ଆଉ କଣ୍ଡକ୍ଟର ଭିତରେ ଫରକଟା ଇଟା ଯେ, ହଁ। ଯଦି ବସ୍‌ର କଣ୍ଡକ୍ଟର ଶୁଇ ପଡ଼ବା, ହଁ, ବେଲେ କାହାରି ଟିକେଟ କାଟି ନାଇଁ ପାରେ। ଟିକେଟ କାଟି ନାଇଁ ପାରେ, ହଁ। କଣ୍ଡକ୍ଟର ତ ଶୁଇ ପଡ଼ଲା ନା, ହଁ, ଟିକେଟ କେନ କାଟବା? ଆଜ୍ଞା, ଆଜ୍ଞା। ଯଦି ବସ୍‌ର କଣ୍ଡକ୍ଟର ଶୁଇ ପଡ଼ବା ବେଲେ କାହାରି ଟିକେଟ କାଟି ନାଇଁ ପାରେ। ଆର୍ ଯଦି ଆଲ ମାଲ ଡ୍ରାଇଭର ଶୁଇ ପଡ଼ବା ବେଲେ ସମସ୍ତଙ୍କ ଟିକେଟ ଥରକେ କଟବା। କେନ୍ତା? ଆବ ଡ୍ରାଇଭର ଶୁଇବା ବେଲେ ତ କେନ୍ ଆଡ଼େ ଗାଡ଼ି ଗୁଡ଼ି ଢୁକାବା ନା ବୋ, ଆକ୍ସିଡେଣ୍ଟ କରବା। ଓହୋ, ହଁ, ହଁ, ହଁ। ହେତ୍କି ବି ନି ଜାନବାର। ଆଉ ଶୁନ ତ। କାଁ? ତୁଇ କେବେ ଆମେରିକା ଯାଇଛୁ? ତୁଇ ଆମେରିକା ଯାଇଛେ। ତୁଇ ଆମେରିକା ଯାଇଛୁ? ଯାଇଛେ ବୋ, ଆମେରିକା ରିଟର୍ନ ଆଏ। ହେ ବୋ। ହଁ। ତୋର ଥୁତନାକେ ଦେଖିଲେ କିଏ ଆମେରିକା ନେଲା ଯେ ଗୁହାର ହେବ ମା କସମ। ନାଇଁ ବୋ, ଥୁତନା ଦେଖିକିରି ନାଇଁ ନେସନ୍, ଭିଜା ଦେଖିକିରି ନେସନ୍, ଯେନ୍ଟା କି ତୋରଟା ନାଇଁ ନ। ହଁ, ହେଟା ଥୁତନା ଥି କାଣା ଅଛେ? ବେଲେ ଶୁନ ତ, ହଁ। ବେଲେ ମତେ ଗୁଟେ କଥା କହ, ତୁଇ ତ ଆମେରିକା ଯାଇଛୁ। ହଁ। ବେଲେ ଭାରତ ଆଉ ଆମେରିକା ଭିତରେ ଫରକଟା କାଣା ଅଛେ? ଭାରତ ଆଉ ଆମେରିକା ଭିତରେ ଫରକଟା ଇଟା ଯେ, ହଁ। ଆମର୍ ଭାରତରେ ଝାଡ଼ା ଗଲେ ଛୁଞ୍ଚସନ୍, ହଁ। ଆମେରିକାରେ ଝାଡ଼ା ଗଲେ ପୋଛସନ୍। ହେଁ? ହେଟା ଫେର୍ କେନ୍ତା ବୋ? କାଁ କରି ବେଲେ ସେନ ଲାଟ୍ରିନ୍ ନ ପାଏନ୍ ନାଇଁ ଆସେ, ଟିସୁ ପେପର ଥିସି ସେଟାନ। ଓହୋ। ହଁ, ଶଲେ ଲେଛରୁ ମାନେ। ଛି, ମୁଇଁ କହେଲି ନାଇଁ ରେ ବୁଆ, ମୁଇଁ ପିଓର ଭାରତୀୟ ଆଏ ବୋଇଲି। ପୁରା ପିଓର ଦେଶୀ ଇଣ୍ଡିଆନ ଆଏ ବୋଇଲି। ଏୟାରପୋର୍ଟକେ ପହୁଞ୍ଚଲି କି ପହଲା ମଗ ଆର୍ ବାଲ୍ଟିନଟେ ଘିନଲି, ଚାଲ ଚାହିଁ ଯିମା ଯିମା ବୋଇଲି। ଯେ ଶୁନ ତ, ହଁ। ମୁଇଁ ତ ପଚରାଲୁ ନ ଯେ ବନେ କଥା ଯେ, ହଁ। ସେ ସାମାନକେ ଡାକ ପହଲା, ତୁମର ଶାଲୀକେ ଦେଖି ଦଉଁ। ସାମାନ କେନ୍ତା କହେସୁ, ମୋର୍ ଶାଲୀ ହେ। ହଁ, ଏ ଶାଲୀକେ ଦେଖି ଦଉଁ। ଡାକୁଛେ, ଡାକୁଛେ। ଆଉଟପୁଟ କେନ୍ତା ଅଛେ ଯେ? ଆଚ୍ଛା, ଆଚ୍ଛା, ଠିକ୍ ଅଛେ। ହଁ, ହଁ। ଡାକୁଛେ, ଆଉ ଗୁଟେ ଜିନିଷ୍ ପଚରଉଛେଁ ତୋତେ। ହଁ। ତୁଇ ତ ଇଂଲିଶ ଜାନସୁ। ହଁ, ଇଂଲିଶ ଜାନସୁ। ଫାର୍ଷ୍ଟ ଇଂଲିଶ ପଦେ ଉଡ଼ା, ସେନୁ ଡାକବେ। ଇଂଲିଶ ପଦେ କହେମି ବେଲେ ଡାକବି। ହଁ। Everybody doing it, nobody can understand the back side of the front side, one Mahendra Singh Dhoni, the Khal Deep Saman and Thums Up Lab Coca-Cola. ହେଲା, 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 ବୁଝଲି ବୋ, ବଢ଼ିଆ ଇଂଲିଶ କହୁଛୁ ରେ। ବୁଝଲୁ କାଁ? ହଁ ବୋ। ବେଟା, ମୁଇଁ ନାଇଁ ବୁଝି, କେନ୍ତା ବୁଝଲା ଯେ କେ ଜାନେ। ନାଇଁ ବୁଝିଛୁ ବୋଲେ ତୋତେ ଗୁଡ୍ ନାଇଟ୍ ଆଏ। ଶୁନ ତ, ହ୍ୟାପି ବର୍ଥଡେ, ଡାକି ଦଉଛେ ମୋର୍ ଶାଲୀକେ। ହଉ, ଠିକ୍ ଅଛେ, ଡାକ। ହଁ, ହଁ। ରୁନା। ଆଏ, ଲୁନା? ଲୁନା ନି, ରୁନା। ଓହୋ, ମୁଇଁ ଭାବଲି ଲୁନା କାଁ ବୋଲି। ରୁନା। ରୁନା। ଜିଜୁ। ଜିଜୁ। ଇ ବୁଆ ଗୋ, ଇଏ ମା। ଏଇ, ଏଇ, ମୋର୍ ଶାଲୀ ଆଏ ବୋ। ଏକ୍ଚୁଆଲ କାଣା କାଁ, ଶାଲୀ ଯାହାର ହେଇଥିଲେ ବି ମୋର୍ କୁକୁର ପ୍ରକୃତିଟା ଅଛେ ନା, ମୁଇଁ କାଁ କରି ପାରମି? ଆଚ୍ଛା ଜିଜୁ। ହଁ? ଇ କିଏ ଅନ୍? ଆରେ ମତେ ତୁମେ ଚିହ୍ନି ନାଇଁ ପାରଲ? I love you. I love you? ହଁ, ମୋର୍ ନାଁ I love you ବୋଲଛେ। ଇଟା କେନ୍ତା ନା? ଇଟା ଇଂଲିଶ ନା ଟିକେ। ଆକ୍ଚୁଆଲ କାଣା କେ ଆମର ପଡ଼ାର ପିଲାମାନେ ଟିକେ ବେଶୀ ଭଲ ପାଏସନ୍ ତ, ବୋଇଲେ ମତେ I love you ବୋଲସନ୍। କାଁ ବୋଲସନ୍ କା? I love you. O, love you two. ବିହା ହେମି ବୋ। ବିହା ଫାଇନାଲ ହେ। ମତେ ଯାହା ଲାଗୁଛେ ପୁରା ବିହା ଫାଇନାଲ ହେ। ଆର୍ ଜାନିଛ କି ନି? ମୋର୍ ନାଁଟା ସିନା I love you ହେ, ବାକି ସେ ବହୁ ମାନେ ଟିକେ ବେଶୀ ଭଲ ପାଏସନ୍ ତ ବୋଇଲେ ମତେ I miss you, I miss you ବୋଲସନ୍। I miss you. Miss you too. ଏଇ, ଏଇ। ବାଃ, ବାଃ, ଶୁନ ତ, ଏଛେନ୍ ବିହା ହାତ ଧରେଇ ଦିଅ ଡାଇରେକ୍ଟ। ଏଛେନ୍ ହାତ ଧରେଇ ଦିଅ ବୋଲଛେଁ। ଛି, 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 ଛି। ଇ ପିଲାମାନେ ସୁନ୍ଦରୀ ଟୁକେଲ ଦେଖିବେ କି ନି, ପୁରା ପାଗଲ ହେଇଯାଏସନ୍। ସୁନ୍ଦରୀ ଟୁକେଲ କାଇଛି, କାଇଛି, ସୁନ୍ଦରୀ ଟୁକେଲ କାଇଛି? ମୁଇଁ ଏ। ତୁଇ ସୁନ୍ଦରୀ ଟୁକେଲ ଆଉ? ହଁ। ତୋର୍ ନୁ ସୁନ୍ଦର ତ ମୋର୍ ଆଁଠୁ ଅଛେ ବେ। ଯଦି ଫେୟାର ଆଣ୍ଡ ଲଭଲି ଲଗେଇଦେମି ବେଲେ ଚକଚକେଇ ଯିବା, ଲିପଷ୍ଟିକ ଖାଲି ଦରକାର ହେ, ବୁଝଲୁ? କମ ସେ କମ ମେକଅପ୍ ଫେକଅପ୍ ହେତୁ ଯେ ଟିକେ ରଞ୍ଚେ ସୁନ୍ଦର ହେଲେ ଦିଶତୁ। ଏ, ମୁଇଁ ମେକଅପ୍ ହେଇକରି ଆଇଛେଁ, ବୁଝଲୁ ତ? ହେଲା ପରେ ବି ଏନ୍ତା ଦିଶୁଛୁ। ଇଏ ବୁଆ। ତତେ କେନ୍ ଗ୍ୟାରେଜ ନେବାର୍ କେ ପଡ଼ବା, ସେ ଲେଡିଜ ଗ୍ୟାରେଜ ଯେନ୍ କହେସନ୍, ବିୟୁଟି ପାର୍ଲର, ହେଟା। ଓହୋ ହୋ ହୋ, ନିଜକୁ ନିଜ୍ ହିରୋ ଭାବୁଛୁ ନାଇଁ କେଁ? ହିରୋ ତ ଆଏ, ଭାବବାର୍ କାଣା ଅଛେ? ତୁଇ ଭାବମି ଫେର୍ ବସିକିରି କେନ୍ଟା ନ କାଁ? ହଁ, ହିରୋ ଆଏ। ଶୁନ୍ ତ, ତୋର୍ ମୁହଁରେ ଯା ଦର୍ପଣ ଥି ଦେଖିକିରି ଆଇବୁ, ମାଏପର୍ କଲିଆ ପେଚା ନାଇଁ ହେଲେ। ଇଏ ମତେ କଲିଆ କହେସି। ଆଉ ତାପରେ ପରରା ଖିରକି ଲଣ୍ଡନ ନୁ ଆଇଛେ ବଲବ। ଦେଖ ତ ଚକଚକଉଛେ ସୂର୍ଯ୍ୟ କିରଣ କାଁ ବଲବ। ମତେ କଲିଆ କହେସି। अरे हम काले हैं तो क्या हुआ, एटीट्यूड वाले हैं। ବୁଝିଲୁ? ଖୋରେ, ଶୁନ୍ ତ। କାଁ? କେଡ଼େ କେଡ଼େ ନଦୀର୍ ପାଏନ୍ ପହଁରିଛୁ, ଆଉ ତୋର୍ ଏନ୍ତା ଆଟିଟ୍ୟୁଡ ପିଲା କେତନି କେତେ ଦେଖିଛୁ। ଆରେ ପହଁରିଥିବୁ କେନ୍ ନଲିଆ, ଡେଗିଥିବୁ କେନ୍ ଡୁଁଢା। ମୋର୍ ଲେଖା ହିରୋ ପାଇବାର୍ ଲାଗି କେତେ କେତେ କରୁଛନ୍ ଉଣା। ବୁଝଲ, ଶୁନ ତ। ହଁ। ମତେ ବିହା ହେଇଯ ତୁମେ, ବୁଝଲ, ତମର ଲାଇଫ ଚେଞ୍ଜ ହେଇଯିବା। ଗୁଟେ ମାନେ ବୁଝୁଛ ନା? ଛି, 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 ତତେ ବି ବିହା ହେମି କାଁ ରେ? ଶୁନ୍ ତ, ଯେ ମୋର୍ ମନର୍ ରାଜା ହେବା କି ନି? ହଁ। ଧୋବ୍ ଘୋଡ଼ା ଥି ଉଡ଼ି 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 କରି ଆଏବା, ଆଉ ମତେ ନେଇକରି ପଲାବା। ଧୋବ୍ ଘୋଡ଼ା ଥି ଆଏବା? ହଁ। ଉଡ଼ି ଉଡ଼ି କରି ଆଏବା, ତମକୁ ନେଇକରି ଯିବା। ଏନ୍ତା ଟୁକେଲ ମାନେ ଥିସନ୍। ଟୁକେଲ ମାନେ ଥିସନ୍, କହେସନ୍ କି ମୋର୍ ସପନର ରାଜକୁମାର ଧୋବ୍ ଘୋଡ଼ା ଥି ଆଏବା, ମତେ ଉଡ଼ି ଉଡ଼ି କରି ନେବା ବଲସନ୍। ଆଉ ବିହା ହେଲା ପରେ ପଚରାବୁ, ତୋର୍ ହେତା କାଁ କରୁଛେ ରୋ ବୋଲେ, ଟ୍ରାକ୍ଟର ଚଲଉଛେ ଗୋ ବଲସନ୍। ତୁମର ମନର ରଜା ମାନେ ଧୋବ୍ ଘୋଡ଼ା ଥି ନାଇଁ, ଟ୍ରାକ୍ଟର ଥି ଆଉଛନ୍। ହଁ। ଏ, ମୁଇଁ ପାପା କି ପରି ଏ, ବୁଝଲୁ ତ? ଏ, ତୁଇ ପାପା କି ପରି ହେଲେ କାଣା ବା, ମୁଇଁ ବି ମୋର୍ ବୁଆର ପଣକା ଏ। ଭାବୁଛୁ କାଣା ତୁଇ, ଏନ୍ତା ତୁଡ଼େ ତାଡ଼େ ଭାବୁଛୁ କାଁ? ଭାବୁଥିଲି ବିହା ହେଇଯାଇଥିତୁ ବେଲେ କାଣା ଗୁଟେ ଅଲଗା ଗୁଟେ ସେଟ୍ ଫେଟ୍ ହେଇକରି ଗୁଟେ ତୋର ଗୁଟେ ଅଲଗା ଚଲେଇଥିତି ବୋଲି। ବାକି କାଁ କରମି କହ, ତୋର କିସ୍ମତ ଖରାପ ହେ। ତୁଇ ଯେ ଘୋଡ଼ା ଥି ଆଏବା ଯା, ତୁମର ତାର ତରି କାଟବୁ ଯା, ଆଏବା ଧରେ ଧରେ ଆଏବା ନା, ଘୋଡ଼ା ଥି ଆଏଲେ। ଜିଜୁ, ଦେଖୁଛ ତ? ଶୁନ୍ ତ, ବେଲେ କେନ୍ତା, ହଁ କହୁଛୁ କି ରିଜେକ୍ଟ ମାରଲୁ କହ? ଏଟାକେ ମୁଇଁ ରିଜେକ୍ଟ ମାରଲି। ତୁଇ ହଁ କହିଥିଲେ ବି ମୁଇଁ ବିହା ନାଇଁ ହେଇଥିତି। ଯା ବେ ପଲା, ତତେ ବି ବିହା ନାଇଁ ହୁଏ। ତୋର ନୁ ତ ଭଲା ମୁଇଁ କେନ୍ ରିଲ୍ ଥି ଡେଗଲା ଟୁକେଲ ଟାକେ ବିହା ହେଇଥିମି ରେ। କମ ସେ କମ ସକାଲ ପୁଆ ରିଲ୍ ଥି ଡେଗବା ତ ହେଲେ। କାଚା ବାଦାମ ରୋରି କାଚା ବାଦାମ। ବୁଝଲୁ? ହଁ ତ, ତୁଇ ଯେନ୍ତା ଡେଗୁଛୁ କି ନି? ହଁ। ହେନ୍ତା ଟୁକେଲ ଗୁଟେକେ ଭଲ ପାଇବୁ ଯେ ତୋର ସାଙ୍ଗେ ଡେଗା ଡେଗି ହଉଥିବ ଦୁଇ ଜଣ। ହଁ, ଆମେ ଡେଗମୁ, ଆମର କାଣା, ମୁଇଁ କାଣା, ମତେ କାଣା ଭାବୁଛୁ ବେ? ମୋର ଆଇଡି କାଣା ଜାଣିଛୁ ତ? ହାର୍ଟ ଆଟାକ ବୟ ସୁକୁରୁ। ଦେଖୁଛ ତ ଜିଜୁ? ହଁ, ମୋର ଫଲୋ କରବୁ ମୋର ଆଇଡି, ବୁଝଲୁ? ମୋର 123 ଫଲୋଅର ଅଛନ୍, ହାର୍ଟ ଆଟାକ ବୟ ସୁକୁରୁ। ଦେଖ ତ, 123 ଫଲୋଅର, ହେଥିପାଇଁ କେତେ ଟିଂ ଟିଂ କରୁଛେ। ସତେ ନ ମିଲିୟନ ଥିଲା ବାଗିର କହ। ହଁ ତ। ତୋରଟା ତ ତମର ଘରର ଲୋକ ଫଲୋ ନାଇଁ କରିବେ। ତୁଇ କାଣା ମତେ କହୁଛୁ ରେ? ଏବେ ମୁଇଁ କରିଛେଁ ବେ ମୋର୍ ଶାଲୀକେ ଫଲୋ। ଆଚ୍ଛା, ଶୁନ୍ ତ, ଇ ଯେନ୍ ଟୁକେଲ ମାନେ ତୁମେ ଲିପଷ୍ଟିକ ଲଗାସ, ଇଟା କାଣା ମୁହୁଁ ବାଉଣ୍ଡ୍ରି ଦେସ କେଁ, ଦାଁତ ମାନେ ନାଇଁ ପଲାବେ ବୋଲି? ଶୁନ୍ ତ, ଆମେ ହେ ଯେନ୍ ଟୁକେଲ ମାନେ ଲିପଷ୍ଟିକ ମାଖସୁଁ, ହଁ। ତୋର କାଇଁ ଯାଉଛେ ରେ, ହେଁ? ନାଇଁ, କିଛି ନାଇଁ ଯେ, ଯେନ୍ତା, କେନ୍ତା କେତେ କିରୋ ଲାଲ ଅଛେ ଦେଖ ତ, ଜଷ୍ଟ କେନ ଗୁଟେ ରକତ ପିଇକିରି ଆଇଛେ ବଲବୁ। ହଁ, ଟଏଣ୍ଟ ତକ୍ ପିଇଛେ ଯେ ମୁହୁଁ ଆଡୁ ଉଛଲି ଯାଉଛେ ବଲବୁ। ଆଚ୍ଛା, ଇ ଟୁକେଲ ମାନେ ଯେତକି ଯେତକି ଲିପଷ୍ଟିକ ଲଗଉଛ, 10 ବାଇ 10 ର କାନ୍ଥି କଲର କରି ହେଇଯିବା ବେ। ବୁଝିଲୁ? ଶୁନ୍ ତ ରେ ଗାଡ଼ସୁଆ, ବାଘଧରା। ଏ, ଶୁନ୍, ଏନ୍ତା ନିଜର ଗୁଆ ଲଗେ କେନ୍ତା ସପୁଛୁ ବେ? ନିଜର ଗୁଆ, ମୋର୍ କନିଆ ସପବା ମତେ କାଲି, ତୁଇ କାଇଁ ସପୁ ବେ? କିଏ ଅଧିକାର ଦେଲା ତତେ ମତେ ଗାଡ଼ସୁଆ କହେବାର୍ ଲାଗି? ସେ ଅଧିକାର ଖାଲି ମୁଇଁ ମୋର୍ କନିଆକେ ଦେଇଛେଁ। ସେ ହିଁ ମତେ ସପି ପାରବା। ବୋଇଲେ ଶୁନ୍ ତ। ହଁ। ତତେ ମୁଇଁ ବିହା ହେମି, ତାପରେ ସପି ପାରମି ତ? ସପବାର୍ ଲାଗି ବିହା ହେବାର୍ ଟୁକେଲ ପହେଲା ଦେଖିଲି ବୋ। ଶୁନ ତ ଜିଜୁ। ହଁ? ଟୁକେଲ ମାନକୁ କାଣା କାଁ ମାନେ ଖାଲି ସପବାର ବାହାନା ଦରକାର ତାହାକୁ ଗୁଟେ। ଜିଜୁ, ହଁ? ଇତାର କଥା ଶୁନିକିରି କିନି, ଇ ଇତାକେ ମତେ ବିହା ହେବାର୍ ଲାଗି ମନ ଲାଗିଗଲାନ। ଏ ପସନ୍ଦ କଲାନ ଦେଖ, କହେଲେ ସାଙ୍ଗେ ସାଙ୍ଗେ ବିହା କରେଇଦେବି। ହେଇଯାଉ, ହେଇଯାଉ, ମୁଇଁ ହେଲେ କେନ୍ ଆଡ଼େ ମନା କରମି କାଁ? ଶୁନ ତ। କହ। ଆମେ ଦୁଇ ଜଣ ବିହା ହେଲେ ଆମର ସୁନ୍ଦର ସୁନ୍ଦର କ୍ୟୁଟ କ୍ୟୁଟ ଛୁଆ ଗୁଡ଼େ ବି ନାଇଁ ଗୋ, କଲିଆ କଲିଆଟା। ମାଇପ ଢୁଳି ରାଗସେନ୍, କ୍ୟୁଟ କ୍ୟୁଟ କହୁଛେ, ଫେର୍ କଲିଆ କଲିଆ କହୁଛେ। ମୁଇଁ ଟିକେ କଲିଆ ଅଛେଁ ବୋଲି କେତେ ମତେ କମେଣ୍ଟ ମାରୁଛେ। ମୁଇଁ କାଁ କରମି କହ ତ ଭାଇ? ମୁଇଁ ମୋର୍ ମା କେ କହୁଥିଲି କି ମୁଇଁ ପେଟେ ଥିଲା ବେଲେ ଫେୟାର ଆଣ୍ଡ ଲଭଲି ଟିକେ ଖାଇଦେ ଗୋ ମା ବୋଲୁଥିଲି। ମୋର୍ ମା ଗହମ ବରା ଖାଇଦେଲା, ମୁଇଁ କଲିଆ ପଡ଼ିଗଲି। ମୁଇଁ ଏଥିରେ କାଣା କରିପାରମି କହ ତ? ଯେ ଶୁନ ତ, ଇ କ୍ୟୁଟ କ୍ୟୁଟ କଲିଆ କଲିଆ ଗୁହୁଡ଼ା ଛୁଆ ହେବେ ବୋଲଛେ, ମୁନୁ ଛୁଆ ହେବେ କି କୁକୁର ଛୁଆ ହେବେ ଯେ ଗୁହୁଡ଼ା ହେବେ? ହାଁ? ଯେ ମୁଇଁ ଆଡଜଷ୍ଟ କରିଦେମି। ବେଲେ ଶୁନ ତ, ହଁ। ଫାଇନାଲ ହେ ସିନା ବିହା। ହଁ, ବେଲେ ଓକେ, ଫାଇନାଲ କରିଦଉ। ହଁ। ଟେନସନ ଟେ ବି ଯିବା, ବହୁତ ଲୋକକେ ବାଉନୁଥିଲା। ଯାହା ବି ହଉ, ମୋର୍ ବିହା ଫାଇନାଲ ହେଲା, ଗୁଟେ ତାଲିଟେ ମାର, ଜୋରସୋର ତାଲିଟେ। ଓକେ, ଯ ତୁମେ କାର୍ଡ କୁଡ଼ି ଛପଉଥିବ। ହଁ, ଠିକ ଅଛି। ହଁ, ମୁଇଁ ଗଲେ ଡାଇରେକ୍ଟ ତାର ମାନେ କ୍ଲାଇମ୍ୟାକ୍ସ କେ ଆଏମା, ହନିମୁନ। ତ ପହଲା ତ